ହ୍ୟାଲୋ ଦୋସ୍ତ, good morning, welcome to my new video. So, ତ ଆଜି ଗୁଟେ ଛୋଟ ଭିଡିଓ ଲାଗି ପଲେଇ ଆସଲି ଫେର୍। ଆର୍ ଆଜିର ଭିଡିଓରେ ମୁଇଁ ଗୁଟେ ଅନଲାଇନ୍ରୁ ସାମାନଟେ ମଗେଇଛେଁ, ଆଉ କେନ୍ ସାଇଟ୍ରୁ ମଗେଇଛେଁ, କାଣା ମଗେଇଛେଁ, ଚାଲ ଭିଡିଓରେ ଆମେ ଦେଖମା। ଚାଲ ଭିଡିଓକେ ଷ୍ଟାର୍ଟ କରୁ। ବର୍ତ୍ତମାନ ଦେଖୁନ୍, ଇହାଦେ ଗୁଟେ ଆମର ପାର୍ସଲଟେ ଆଏଲା, ଆମର ଭାଇ ଆନି ଦେଇଥିଲେ ଫ୍ଲିପକାର୍ଟରୁ। ତ ପାର୍ସଲଟା କାଣା ଯେ ଦେଖମା। ତ ଏବେ ଏଟାକେ ଅନବକ୍ସିଂ କର୍ମା, ଭିତରେ କାଣା ଅଛେ ଦେଖମା। ମଗେଇଥିଲି ତ ଗୁଟେ ଜିନିଷ୍, ହେଲେ ବାହାରୁ ଗୁଟେ ଜିନିଷ୍। ଫ୍ଲିପକାର୍ଟ ତ ଧୋକା ନାଇଁ ଦିଏ କେବେ। ଜଣା ପଡ଼ଲା। ଏଠି ତ ଭଲ୍ ରେଡି କରି ରଖା ହେଇଛେ। ରହ, ରହ। ତାର ରହ, ରହ। ତାର ବିଲ୍ ତ ପହଲା ବାହାରଲା, ଦେଖିଲେ, ବିଲ୍ ତ ପହଲା ଦେଇଛେ। ତାପରେ ଭିତରେ ଦେଖମା। ତ ଏଇଟା ଆପଣ ଦେଖିପାରୁଥିବେ, ସିସ୍କାର LED bulb, ଯେନ୍ଟା କି 9 ୱାଟ୍ର। ଆଉ ଦୁକାନେ କିଣିଲେ ଟିକେ ଯେନ୍ତା ବୋଲେ ଟିକେ ରେଟ୍ ପଡ଼୍ସି, କିନ୍ତୁ ଅନଲାଇନରେ ଟିକେ ଚିପ୍ ରେଟ୍ ଆସି। ଆଉ ମାତ୍ର 300 ଟଙ୍କାକେ ଚାରିଟା ବଲ୍ବ ଆସିଛେ। ଦୁକାନେ ଘିନିଲେ ବୋଲେ ଗୁଟେ ଗୁଟେ ବଲ୍ବର ଦାମ 120, 130 ହେ। ଭାବୁଥିବେ ଟିକେ ଚିପ୍ ପଡ଼୍ସି। ତ ଅନଲାଇନରେ ଆପଣ ବି ଘିନା ବିକା କରୁନ୍, ଆଉ ଭଲ୍ ପ୍ରଡକ୍ଟ ବି ମିଲବା। ଏଟା ରିଟର୍ନ ପଲିସି ବି ଦେସି, 7 ଦିନ ରିଟର୍ନ ପଲିସି ବି ଦେଇଛେ। ଯଦି ଭଲ୍ ନା ବାହାରଲା, ରିଟର୍ନ ବି କରିପାରବେ। ତ ଭଲ୍ ଲାଗଲା ବହୁତ। 2 ଦିନ ହଉଛେ ମଗେଇଥିଲି, ବହୁତ ଜଲ୍ଦି ବି ପଲେଇ ଆଇଲା। ଆଉ ଭଲ୍ ତ ଦରକାର ସବୁବେଲେ। ତ ଆପଣମାନେ ବି ଫ୍ଲିପକାର୍ଟରେ ସାମାନ ମଗଉନ୍ ଆଉ ଭଲ୍ ଭଲ୍ ଜିନିଷ୍ ମଗଉନ୍, ଚିପ୍ ରେଟ୍ରେ ପାଉନ୍। ତ ରଖୁଛେଁ ଭିଡିଓକେ। ତ ଫ୍ରେଣ୍ଡସ୍, ଭିଡିଓ ଦେଖଲେ ଆଉ ଭିଡିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଭିଡିଓ ଭଲ୍ ଲାଗିଥିବା, ଲାଇକ୍ ଦେବେ ଆର୍ ସେୟାର କରବାଟା ନାଇଁ ଭୁଲବେ। ଆର୍ ଯେନ୍ ମାନେ ବି ଚ୍ୟାନେଲ୍କେ ନୂଆ ଆସିଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ବଟନ୍କେ ପ୍ରେସ୍ କରି ଅଲ୍ ମୋଡ଼୍ ରଖିଦଉନ୍, ଯେନ୍ତା କି ମୁଇଁ ନୂଆ ନୂଆ ଭିଡିଓ ଛାଡୁଥିମି, ଆପଣମାନକେ ଆଗରୁ ଜଲ୍ଦି ନୋଟିଫିକେସନ୍ ମାନେ ପହଞ୍ଚୁଥିବା। ତ ଭିଡିଓକେ ଇନ ରଖୁଛେଁ। ଯଦି ଭିଡିଓ ଭଲ୍ ଲାଗିଥିବା, ସେୟାର ଦେବେ, ଲାଇକ୍ ଦେବେ। तब तक के लिए बाय।